Hi friends, welcome to my channel. ମୁଇଁ ଆଜି ଚିଲି ପନିର୍ ବନାମି। ଚିଲି ପନିର୍ ବନାବାର୍ ଲାଗି ମୁଇଁ ଇଟା କର୍ନଫ୍ଲୋର୍ ପାଉଡର୍‌ରେ ପନିର୍‌କେ ଛାନିକି ରଖିଛେଁ, ଆଉ ପିଆଜ୍ କାଟିକିରି ରଖିଛେଁ, ଆଉ କ୍ୟାପ୍ସିକମ୍ ନେଇଛେଁ। ତାପରେ ଅଦା ଲେସୁନ୍ ଟିକେ କୁରିକି ରଖିଛେଁ, ଆଉ କଞ୍ଚା ମିର୍ଚା ଦୁଇଟା ନେଇଛେଁ। ଆସୁନ୍ ଦେଖମା। ଏଛେନ୍ ଗ୍ୟାସ୍ ଅନ୍ କଲି, ଆଉ ପନିର୍ ଛାନଲା ବେଲେ ତେଲ୍ ଥିଲା କଢ଼େଇରେ, ତ ମୁଇଁ ଆଉ ତେଲ୍ ନାଇଁ ଦେଇ, ଏଛେନ୍ ଅଦା ଲେସୁନ୍ ପକେଇଦେଲି। ଆଉ ଇଟା ଭଲସେ ମିଶେଇଦେମି, ଭାଜିଦେମି ଟିକେ। ଇଟା ଭାଜି ହେଇଗଲା ପରେ ପିଆଜ୍ ପକେଇଦେଲି, ତାପରେ କ୍ୟାପ୍ସିକମ୍ ପକେଇଦେଲି, ଭଲ୍ ଭାବେ ମିଶେଇଦେମି। ତାପରେ ନୁନ୍ ଦେଇଦେମି, ଯେତେ ଦରକାର୍ ହେତ୍କି। ଏଛେନ୍କା ଟିକେ ଗରମ୍ ମସଲା ପକାଲି, ଆଉ ଟିକେ ଗୋଲମରିଚ୍ ପାଉଡର୍ ଦେଲି। ତାପରେ ଭଲ୍ ଭାବେ ମିଶେଇଦେମି। ଏଛେନ୍କା ମୁଇଁ ସୋୟା ସସ୍ ଦେଲି, ତାପରେ ଟିକେ ଟମାଟର୍ ସସ୍ ଦେଲି। ଏଛେନିକା ଟିକେ ଚିଲି ସସ୍ ପକାମି ମୁଇଁ। ଏଛେନ୍ କର୍ନଫ୍ଲୋର୍ ପାଉଡର୍ ଟିକେ ଗିନାରେ ଗୁଲିକି ରଖିଛେଁ, ହେଟା ପକେଇଦେମି। ଇଟା ଦେଲେ କାଣା କି ଗ୍ରେଭିଟା ଭଲ୍ ହେସି। ଯଦି ଯେ ନାଇଁ ଚାହେଁବା, ନାଇଁ ଦେଲେ ବି ଚଲସି, ବାକି ଦେଲେ ଭଲ୍ ହେସି। ଆଉ ଦେଖୁନ୍, କେତେ ବଢ଼ିଆ ଦିସ୍ଲାନ କଲର୍, ଆଉ ପୁରା ହୋଟେଲ୍ ବାଗିର୍ ଦିସ୍ଲାନ। ଏଛେନ୍ ପନିର୍‌କେ ଦେଇକିରି ଭଲସେ ମିଶେଇଦେଲି। ଆଉ ପନିର୍ ଚିଲି ବହୁତ ହି ଇଜି ଏ। ଆଉ ପନିର୍ ଚିଲିର ରେସିପି କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିରି କହେବେ। ମତେ ଏକ୍ଲା ଭିଡିଓ ବନାବାର୍‌କେ ଟିକେ ଅସୁବିଧା ହେସି ବୋଲି ମୁଇଁ ମୋର୍ ଝିଅ ଏଇଟା ବନେଇଛେ, ଆଉ ସେ ସବୁ ଜିନିଷ ଦେଇଛେ। ଏଛେନ୍କା କାଟ୍ଲା ଧନିଆ ପତର୍ ଟିକେ ରଖିଥିଲି, ଦେଲି। ଏଟା ମୁଇଁ ଯାହା ଯାହା କହିଛେଁ, ମୋର୍ ଝିଅ ଏଇଟା ସବୁ ପକେଇଛେ ଆଉ ବନେଇଛେ। ଆଉ ଇ ରେସିପିଟା କେନ୍ତା ଲାଗଲା ଯେ କହେବେ ପ୍ଲିଜ୍। ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବେ। Thank you.